Hello, hi friends, good morning. ଚାଲୁନ୍, ଆଜି ମର୍ନିଂରେ ଟିଫିନ୍ଟା କାଣା ଅଛି ଦେଖମା। ଦେଖୁନ୍, ଇଟା ଟିଫିନ୍ରେ ଆଜିକା ଥିଲା ଚକେଲ୍ ଆଉ ତାର୍ ସାଙ୍ଗେ ଚାହା ଆଉ ପକଡ଼ି। ଇଟା ମୁଇଁ ବସିକିନା ସବୁ ଜିନିଷ୍ଟା ମର୍ନିଂ ଟିଫିନ୍ଟା ଏନ୍ଜୟ କରିଦେଲି। ବହୁତ ଟେଷ୍ଟି ଲାଗୁଥିଲା ଚକେଲ୍, ମୋର୍ ମା ବନେଇ ଦେଇଥିଲେ। ଆଉ ଇଟା ମୋର୍ ମାମା ମତେ ଆନିକରି ଦେଇ ଦେଇଥିଲେ ପକଡ଼ି। ମୁଇଁ ବସିକିନା ଖାଇଦେଲିନ ପୁରାପୁରି ମର୍ନିଂଟା ଏନ୍ଜୟ କରି କରି। କେତେ କିଛି ଜିନିଷ୍ କରବାର୍ ନି ପଡ଼େ। ମା ଘରେ ଥିଲେ କେତେ ସୁଖ ଦେଖୁନ୍, ସବୁ ଜିନିଷ୍ ପଲେଇ ଆସୁଛେ, ବସିକିନା ଏନ୍ଜୟ କରିଦେବାରଟେ। ତାର୍ ପରେ ଇଟା ଖାଇ ଖୁଆ ସାରଲି ଆଉ ଟିକେ ଟାଇମ୍ ପରେ ଫେର୍ ମୋର୍ ମା ଡାକ୍ ଦେଲେ ଯେ ପଲେଇ ଆସ୍ଲି। ମୁଇଁ ଯାଇକରି ବୁଲୁଥିଲି ବାହାରେ। ଟିକେ ରାନ୍ଧବୁ ବୋଲି ଇଟା ମୋର୍ ମା ଅଲରେଡ଼ି ପ୍ରେସର୍ ରଖିଦେଇଥିଲେ ଆଉ ତେଲ୍ ଦେଇ ଦେଇଥିଲେ ନ। ତେଲ୍ ଗରମ୍ ହେଇଥିଲା ନ, ତାର୍ ପରେ ପିଆଜ୍ ଦେଇଦେଲି। ପିଆଜ୍ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜିଦେମା। ତାର୍ ପରେ ଏଥିରେ ସବୁ ସେ ମସଲାଟାକେ ଆଡ଼୍ କରିଦେମା। ଦେଖୁନ୍, ପିଆଜ୍ଟା ଗୋଲ୍ଡେନ୍ ବ୍ରାଉନ୍ ହେଇଗଲା। ଏବେ ଇଟା ମସଲା ଏଥିରେ ଆଡ଼୍ କରିଦଉଁ। ମସଲାରେ ଅଛେ ଅଦା, ଲେସୁନ୍, ଜିରା, ଧନିଆ ପେଷ୍ଟ। ଇଟା ହେବା ତାର୍ ମାନେ ମଟନ୍ କଷା। ଦେଖୁନ୍, ମସଲାଟା ଏବେ ଆଡ଼୍ ହେଇଗଲା। ଏତେ ଦେଖୁନ୍, ମସଲା ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ କଷିଦେମା। ତାର୍ ପରେ ପୁରାପୁରି ରେଡ଼ି ହେଇଯିବା ମସଲାଟା। ବେଲେ ଦେଖୁନ୍, ମସଲାଟା ପୁରା ରେଡ଼ି ହେଇଗଲା। ଏବେ ମଟନ୍କେ ନୁନ୍ ହଲ୍ଦି ସାଙ୍ଗେ ଆଡ଼୍ କରିଦେଲି ଆଉ ଇଟାକେ ଟିକେ ଟାଇମ୍ କଷିଦେମା। ତାର୍ ପରେ ମଟନ୍ କଷା ପୁରାପୁରି ରେଡ଼ି ହେଇଯିବା। ଇଟା ଦେଖୁନ୍, ମସଲା ଟିକେ ଲାଗିଯିବା ବୋଲି ଗରମ୍ ପାନି ଟିକେ ଆଡ଼୍ କରିଦେଲି, ଗରମ୍ କରି କରି ରଖିଛେଁ ଯେ। ଦେଖୁନ୍, ଇଟା ମସଲାଟା ପୁରାପୁରି କେତେ ସୁନ୍ଦର୍ କଷି ହେଇଯାଇଥିଲାନ। ମଟନ୍ ଦେଖୁନ୍, ଏବେ ପୁରା କଷି ହେଇକରି ରେଡ଼ି ହେଇଗଲା। ଏବେ ଏଥିରେ ପାଏନ୍କେ ଆଡ଼୍ କରିଦଉଁ। ଦେଖୁନ୍, କେତେ ସୁନ୍ଦର୍ ଦିଶୁଛେ ଯେ ପାଏନ୍ ଆଡ଼୍ ହେଲା ପରେ ମଟନ୍ କଷା ହେଇଥିଲାଟା କେନ୍ତା ସବୁ ମସଲା ଛାଡ଼ିକରି ଝୋଲ୍ ହେଇଗଲା। ଏବେ ଇତାକେ କଭର୍ ଦେଇକରି 5ରୁ 10 ମିନିଟ୍ ଛାଡ଼ି ଦଉଁ। ଆଉ ମୋର୍ ମା'କେ କହିଦେଇଛେଁ ବନ୍ଦ କରବ ବୋଲି। ଇଟା ତାର୍ ବାହାରେ ମୁଇଁ ଟିକେ ମଟନ୍ ବସେଇକିନା ବୁଲି ହେଲି। ତାର୍ ପରେ ଫେର୍ ମୋର୍ ମା ଡାକିଦେଲେ ଯେ ଏଣ୍ଟ୍ରି ମାରିଦେଲି ଖାଇବାର୍ ଲାଗି। ଭାତ୍ ଆଉ ଦାଏଲ୍ ଆଉ ମଟନ୍ କଷା, ତାର୍ ସାଙ୍ଗେ କୁବି ତରକାରୀ, ଖଟା, ଶାଗ୍। ମୁଇଁ ବସିକରି ଲଞ୍ଚ ଥାଲିଟା ଏନ୍ଜୟ କରିଦେଲି। କେତେ ଟେଷ୍ଟ ଲାଗୁଥିଲା ଦେଖୁନ୍, ଭାତ୍, ଦାଏଲ୍, ଶାଗ୍ ଆଉ ମଟନ୍ଟା। ମୁଇଁ ତ ପୁରା ଘିଚି ଘିଚି ଖେଇ ଦଉଥିଲି ମଟନ୍କେ, ମତେ ବହୁତ୍ ମଜା ଲାଗୁଥିଲା। ତାର୍ ପରେ ଇଟା ଏନ୍ତା ଏକା ମୋର୍ ଲଞ୍ଚ ଥାଲିରେ ଖାଇବାରଟା ଥିଲା ଆଜି। ତାର୍ ପରେ ଇଟା ଖାଇ ଖୁଆ ସାରଲି ଆଉ ଟିକେ ଟାଇମ୍ ଶୁଇକରି ଉଠଲି। ଉଠଲା ବେଲେ ଟିକେ ଉଠିକରି ବାହାରକେ ବୁଲି ଗଲି ବେଲେ ଇଟା ବାହାରେ ଟିକେ ସମସ୍ତେ ବସିଥିଲେ। ଦେଖଲି ବେଲେ ରାସ୍ତାକେ ଯାଇକରି ଇଟା ଛୁଆମାନେ କେତେ ଭୁଜି ଭୁଜା କରିକିନା ଆସୁଥିଲେ। ଆଉ ଇଟା ତାର୍ ପଛଆଡ଼େ ଗେଦା ମୋର୍ ଯାଉଥିଲେ। ମୁଇଁ ଇଟା ତାପରେ ପଲେଇ ଆଇଲି। ଆଉ ମୋର୍ ଦାଦା ବୋଇଲେ ଯାତ୍ରା ଦେଖି ଯିମା। ତାର୍ ପରେ ଇଟା ମୁଇଁ ପଲେଇ ଆସିକରି ଘରକେ ପୁରାପୁରି ରେଡ଼ି ହେବାର୍କେ ଯାଉଛେଁ। ଇଟା ଯାଉଛେଁ, ଆମର୍ ପାଖେ ଗୁଟେ ହଉଛେ ଇନୁ ଯାତ୍ରା ଦେଖି। ଦେଖୁନ୍, ଇଟା ମୁଇଁ ପଲେଇଥିଲି, ମୁଇଁ ଆଉ ମୋର୍ ମାମା ଆଉ ଦାଦା ଆଇଥିଲୁ। ଇଟା ଦେଖୁନ୍, ଇନୁର୍ ଭିଉଟା କେତେ ସୁନ୍ଦର୍ ସଜା ହେଇଥିଲା ଯେ। ରାସ୍ତାରେ ଆସ୍ଲୁ ଆସ୍ଲୁ ଇଟା ମୀନା ବଜାର୍କେ ଏଣ୍ଟ୍ରି କଲୁ ବେଲେ କେତେ ସାମାନ୍ ଦେଖୁନ୍ ଲାଗିଥିଲା ଯେ। ଆମର୍ ପାଖେ ଇଟା ଯାତ୍ରା ହଉଥିଲା। ଆମେ ଇନୁର୍ ମଜା ଟିକେ ନେଇ ଆସୁଁ ବୋଇଲୁ, ଘରେ ଯାହା ବୋର୍ ହେବାର୍ ଅପେକ୍ଷା। ଆଉ ସମସ୍ତଙ୍କୁ ବି ଟିକେ, ମୁଇଁ ଟିକେ ଆପଣମାନଙ୍କୁ ଦେଖାମି ବେଲେ ମଜା ଲାଗ୍ବା ଭାବ୍ଲି ଆଉ ଟିକେ ପଲେଇ ଆଇଲି ମୋର୍ ମାମା ଦାଦା ସାଙ୍ଗେ ବାହାରି କରି। ଇଟା ଦେଖୁନ୍, ଜଣେ ଇଟା ଉଖୁରା ବିକୁଥିଲେ ହେ ସାଇଡ଼୍ରେ ଅଡ଼ାରେ। ତାର୍ ପରେ ଇଟା ଦେଖୁନ୍, ଯେନ୍କେ ଦେଖିବେ ଭିଡ଼ ଯେ ଭିଡ଼ ଯେ ବହୁତ୍ ସାରା। ଇଟା ଦେଖୁନ୍, ଘରେ ସଜାବାର୍ ଝୁମର୍ କେତନି ସାରା ଲାଗିଥିଲା, କେତେ ସୁନ୍ଦର୍ ସୁନ୍ଦର୍ ଦିଶୁଥିଲା, ବେରଙ୍ଗ ରଙ୍ଗ କଲର୍ର। ଭିଡ଼ ବହୁତ୍। ଇଟା ମୋର୍ ମାମା ଦେଖୁନ୍, ଉଢ଼ି ଉଢ଼ା କିନା ଚାଲୁଛନ୍, ଉହ୍ନା ଉହ୍ନି ଦେଇକିନା। ଇଟା ଦେଖୁନ୍, ମଜୁର୍ ଲାଗିଥିଲା। ଇଆଡ଼େ ଦେଖୁନ୍, କେତେ ସାମାନ୍। ଇଆଡ଼େ ଦେଖୁନ୍, କପ୍ ଏତେ ଏତେ, ପୁରା ସବୁଆଡ଼େ ଏଭରଗ୍ରୀନ୍ ହେଇଯାଇଥିଲା, ଏତେ ସାରା ସାମାନ୍ ଲାଗିଯାଇଥିଲା ଯେ। ଇଟା ତାର୍ ପରେ ଆମେ ଇଟା ପଲେଇଥିଲୁ, ଆଉ ଇଟା ଟିକେ ସମସ୍ତେ ଯାକର୍ ଦେଖୁଥିଲେ। ତାର୍ ପରେ ଇଟା ସାରଲୁ ଆଉ ଏଣ୍ଟ୍ରି ମାରଲୁ ଗୁଟେ ମକା ଖାଇବାର୍କେ। ଇନୁ ଗରମା ଗରମ ସିଝାଲାଟା ପଲେଉଥିଲା। ଇଟା ଟିକେ ମୋର୍ ଦାଦା ମାଗିଦେଲେ, ମୁଇଁ ଆଉ ମୋର୍ ମାମା ଦୁହି ଜଣ ଦୁହି ନାନୀ ବୁହେନ୍ଟା ପୁରା ମକାଟାକେ ଗରମା ଗରମ ଏନ୍ଜୟ କରିଦେଲୁଁ। ଯାତ୍ରା ଦେଖା ମଜା ତ ମକା ଥିରେ ସବୁ ରହିଗଲା ଏନ୍ତା ଲାଗଲା। ଏନ୍ଜୟ କରିକିନା ଖାଇଦେଲୁ। ମୁଇଁ ତ ପୁରା ବହୁତ୍ ଭୁକେ ହଉଥିଲି, ପୁରା ଗପ୍ ଗାପ୍ ଖାଇଦେଲି। ତାର୍ ପରେ ଖାଇ ଖୁଆ କରି ଇଟା ବାହାରଲୁଁ। ତାର୍ ପରେ ଆସିକରି ପହଞ୍ଚି ଗଲୁ ଇଟା ଆମେ ଘରକେ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗୁଛେ, ଟିକେ ମତେ କମେଣ୍ଟ କରିକିନା କହୁନ୍।